ତ ହାଏ ଫ୍ରେଣ୍ଡସ୍, ନମସ୍କାର, ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ ଜଣାଉଛେଁ। ଯଦି ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ନୂଆ ଅଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍ ଆଉ କମେଣ୍ଟ କରିଦିଅନ୍, ଯାହାଦ୍ୱାରା ମୋର ଯେତେ ବି ନୂଆ ନୂଆ ଭିଡ଼ିଓ ଆସବା, ଆପଣମାନଙ୍କର ପାଖେ ପହଲା ହିଁ ପହଞ୍ଚିଯିବା। ତ ଫ୍ରେଣ୍ଡସ୍, ଆଜି ପୁରା ମେଘୁଆ ବାଦଲ କରି କରି ଯେନ୍ ହିସାବେ ବାଦଲ ପୁରା ଢାକି ଦେଇଛେ, ତ ବର୍ଷା ହେବାର ଚାନ୍ସ ବହୁତ ଅଛି। ଆମେ କାଲି ଯେନ୍ ଆମର୍ ଧାନ୍ ଯେତ୍କି ଥିଲା ଭିତରେ ବାହାର କରି କରି ବାହାରେ ଶୁଖେଇ ଦେଇଥିନୁ, ଖରା ଦେଉଥିଲା ଟିକେ। ତ ମୁଇଁ କାଲି ଯାଇଥିନି ତରବୋଡ଼ ଆଉ ବସ୍ତା ଘିନି ଆନି, ହେଲେ ମକେ ବସ୍ତା ବାଲା ଠକି ଦେଲା। କାଏଁ ଯେ କି ବାହାରେ ଭଲ୍ ଭଲ୍ ବସ୍ତା ମାନକେ ରଖି ଦେଇଥିଲା ଆଉ ଭିତରେ ପୁରା ଫଟା ବସ୍ତା ମାନକେ ରଖିଦେଇଛେ, ଯାହାଦ୍ୱାରା କି ମକେ ପନବାନେ ପୁରା ବହୁତ ଅସୁବିଧା ହଉଛେ। ତ ମୁଇଁ ଆନି ତ ସାରିଲିନ ଆଉ ଇଛନ୍ ଫିରେଇ ହେଲେ ନେମି କାଁ ବୋଲି ଭାବି କରି ପୁରା ପୁଆଲ ଦେଇ ଦେଇ କରି ପନୁଛେଁ ଧାନ୍କେ। ଆପଣମାନଙ୍କୁ ଆଉ ଗୁଟେ କଥା ପଚରାମି, ଇ ବାବୁ ଯେନ୍ ଧାନ୍ ପନୁଛେ, ସେ ଧାନ୍ ପନବା ଜିନିଷ୍କେ କାଣା କହେସନ୍? ତ ଆପଣମାନଙ୍କର ଏରିଆନେ କାଣା କହେସନ୍, କମେଣ୍ଟ ଜରୁର ଜନାହନ୍। ଆଉ ମୁଇଁ ବି ଆପଣମାନକେ ଆମର୍ ଏରିଆନେ କାଣା କହେସନ୍, ଆପଣମାନକେ ଜରୁର ଜଣାମି। ତ ଆଜି ଯେନ୍ ହିସାବେ ବାବୁ ପନୁଛେ ଧାନ୍କେ, ପୁରା ସବୁ ପନି ଦେବା ଭଳିଆ ଲାଗୁଛେ। ପନି ପନା କରି ଟିପି ଟୁପା କରି ଘର୍ ଭିତରେ ରଖିଦେଲେ ଭଲ୍ ହେତା, କାଏଁ ଯେ କି ଧାନ୍ ଯଦି ବରବାଦ୍ ହେଇଗଲେ ପୁରା ମୋର୍ ଗୁଟେ ବର୍ଷର ମେହନତ ପୁରା ବରବାଦ୍ ହେଇଯିବା। ତ ଧାନ୍କେ ବସ୍ତାନେ ପନଲା କର୍ ମୁଇଁ ଦେଖନି, ଇ ବର୍ଷ ମୋର୍ ଧାନ୍ କମ୍ ହେଇଛେ। ଗଲା ବର୍ଷନେ ଯେତ୍କି ହେଇଥିଲା ଧାନ୍, ତାର୍ନୁ କମ୍ ହେଇଛେ। ତ ଧାନ୍ କମ୍ ହେଇଛେ ବେଲେ ମୋର୍ ଇ ବର୍ଷ ଲସ୍ ହେଇଛେ। ଲସ୍ ହେଇଛେ, ପ୍ଲସ୍ ମୋର୍ ଇ ବର୍ଷ କାଏଁ ହେଲା ଯେ ଟୋକନ୍ ବି ନି ଆସବାର୍। ଟୋକନ୍ ନି ଆସଲେ ମୁଇଁ ମଣ୍ଡିନେ ବିକି ନି ପାରେ, ଯାହାର୍ ଦ୍ୱାରା ମକେ ଲୋକାଲ୍ ବିକବାର୍କେ ପଡ଼ବା। ଲୋକାଲ୍ ବିକଲେ ଦଲାଲ୍ ମାନେ ଏକା ମୋର୍ନୁ ଫାଇଦା ଉଠାବେ। ତ ଆପଣମାନକେ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ ଜଣାବେ ଆଉର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you, ଧନ୍ୟବାଦ।